ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ବି ସଭେ ଭଲ୍ ଅଛୁଁ। ତ ଦେଖୁନ୍ ଟା, ମୁଇଁ ସକାଲୁ ସକାଲୁ କାମ୍ କରୁଥିନି, ଯେନ୍ଟା କି ମୁଇଁ ଗୁଧା ବୁଧା କିଛି ନୁହେଁ କରେ ତେଲ୍, ପୂଜା ପୂଜି ବି ନାଇଁ କରବାର୍ ତେଲ୍, ଖାଲି ଏଇଟା କରି ପକାସି। ଆଉ ନାସ୍ତା ବନେଇ ସାରିଲିନ, ନାସ୍ତା ବନେଇ ସାରିକି ସମସ୍ତଙ୍କୁ ଦେଲି। ଆଉ ଏଇଟା ଉପରକେ ଆସିକି ମୁଇଁ ଦେଖୁନ୍ କେତେ ସାରା ତାର୍ ମାନେ ଚୁଡ଼ାର ପାପଡ଼ ବନଉଥିନି ଆଜିକା। ଚୁଡ଼ା ବହୁତ ଦିନ ହେଲାନ ଘରେ ଥିଲା, ତ ସେ ଚୁଡ଼ାକେ ୱେଷ୍ଟ କରବ ଯାହା, ଫିକି ନବ ଯାହା, ଚୁଡ଼ାର ପାପଡ଼ ବନାସି ବେଲେ ଆଉ ଏଇଟା ପାପଡ଼ ବନଉଥିନି। ଆଉ ସେଥି ମୁଇଁ ଦେଇଥିନି ସୁଢ଼ା ଟିକେ ଦେଇଥିଲି, ଆଉ ଯେନ୍ଟା କି କଲା ଜିରା ଆଉ ଜୁଆନି ହେନ୍ତା କରି ଦେଇଥିଲି, ଆଉ ମସଲା ଟିକେ ଦେଇଥିଲି, ନୁନ୍ ଦେଲି, ଆଉ ଏଇଟା କରି ପକଉଛେଁ। ତ ଏଇଟା କିନି ଖାଲି ବୁତରେଇ ନେଇକିରି ଜଷ୍ଟ ଚିଟକି ନେବ ହାତେ ଟିକେ। ଗ୍ରାଇଣ୍ଡରରେ ଯାଇ କରବାର୍ ଅଛି ବେଲେ ଗ୍ରାଇଣ୍ଡରରେ ପିସିନେଲେ ବେଶୀ, ମୁଇଁ ବାକି ଚିଟକି ନେଇଥିଲି, ବେଶୀ ବି ଏନ୍ତା ନାଇଁ କରି। ତ ଏଇଟା ହେନ୍ତା କରିକି ଗୋଲ ଗୋଲ କରିକି ଏନ୍ତା ଜରି ଗୁଟେ ପାରିଛେଁ। ତ ସେ ଜରି ଉପରେ ବି ଏନ୍ତା ଥାପି ନେଲେ ହେସି କି ମୁଇଁ ହାତେ ଦେଖୁନ୍ କରୁଛେଁ, ସବୁ ମୁଇଁ କରିଥିନି। ଯେନ୍ଟା କି ମତେ ଭଲ୍ ଲାଗଲା ହାତେ ଜହ, ହାତେ ଏନ୍ତା କରିକି କଲା କରି ଥିନ ବାରଟା, ତ ହେନ୍ତା କରି କରିଥିନି। ବେଶୀ ଟିକେ ମୁଟା କରିଥିନି, ବେଶୀ ପାତଲ୍ ନାଇଁ କରିନ ମୁଇଁ। ତ ଏଇଟା ମୁଟା ମୁଟା କରିକି ଟିକେ ପକେଇ ନେଇଥିନି। ତ ଏନ୍ତା କରିକିରି ସବୁ ଜିନିଷ୍ ତ ଖାଇଲେ ଭଲ୍ ଲାଗୁଛି। ଚୁଡ଼ାର ବି ଜାଣା କର କି ଲିଆର କର, ଜାଣା ବି କଲେ ହେଇ ଚାଉଲ୍ ପାପଡ଼ ବାଗି ଲାଗ୍ସି, ବାକି ଟେଷ୍ଟଟା ବହୁତ ଭଲ୍ ଲାଗୁଥିଲା। ମୁଇଁ ଦିନେ ଏଇଟା ଶୁଖିକିରି ଛାଣଲିନ ବି, ଏଇଟା ଶୁଖି ଦିନକ ତ ଏତେ ଖରା ହଉଛି ଯେ କିନି ପୁରା ଶୁଖି ଯାଉଛେ। ତ ହେଥିର୍ଲାଗି ମୁଇଁ ଜଲ୍ଦି ଜଲ୍ଦି କରି ପକାଉଛେଁ। ଏଇଟା ସବୁ ଇହାଦେ ଖରା ମାସେ ଏକା କରି ହେସି। ଖରା ମାସେ କରି ନେଇଛେ ବେଲେ ଆରାମସେ ବର୍ଷ ମାସେ ଖାଇ ହେବା। ବର୍ଷ ମାସେ ତ ହେନ୍ତେ କିଛି ବନେଇ ନାଇଁ ହୁଏ। ତ ହେଥିର୍ଲାଗି ମୁଇଁ ସବୁଦିନ ଗୁଟେ ଗୁଟେ ତାର୍ ମାନେ ବନଉଛେ ସକାଲୁ ସକାଲୁ। କାମ୍ ହେତେ କିଛି ନାଇଁ, ସେ ନାସ୍ତା କରି ସାରି ଆରାମସେ କରିନେଲ, ତାରୁ ଉତରିକିରି ପୂଜା ପୂଜି କରିକିରି ଗାଧିକରି ତାରୁ ରନ୍ଧା ବଢ଼ା କରସି। ଆଉ ଛୁଆଙ୍କର ଛୁଟି ବି ଅଛେ ବେଲେ ସେମାନେ କିନି, ଛୁଟି ହେଇଛେ ବେଲେ ହେଥିର୍ଲାଗି ନାଇଁ ଯିବାର୍ ପଢ଼ି, ଟିଉସନ୍ ଖାଲି ଯାଉଛନ୍ ବେଲେ ହେଥିର୍ଲାଗି ମୁଇଁ କିଏ କର୍ମି, ଘରେ ବସେଁ, ଆଉ ଏଇଟା ହେଥିର୍ଲାଗି ସବୁ କରି ପକଉଛେଁ। ସବୁ ଟିକେ ଟିକେ କରି କରି ଆରାମସେ ଡବା ମାନକୁ ରଖିଦେଲେ ରନ୍ଧା ଘରନେ ବି ସଜେଇଥିଲେ ବଢ଼ିଆ ଦିଶସି ଆଉ ଖାଇବାର୍ ଲାଗି ବି ବହୁତ ବଢ଼ିଆ ଲାଗ୍ସି। ଆପଣମାନଙ୍କର ପାଖେ ଯଦି ଚୁଡ଼ା ଅଛି ବେଲେ ନାଇଁ ଖାଇବାର୍ ବେଲେ ଏନ୍ତା କରିକି ଦିନେ କରି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଚୁଡ଼ାର ପାପଡ଼। ଚୁଡ଼ାର ପାପଡ଼ ଗ୍ରାଇଣ୍ଡରରେ ପିସିକିରି ଏନ୍ତା ମୁଇଁ ଏନ୍ତା ସୁଜିର ପାପଡ଼ ଏନ୍ତା ଡୁଆ ଡୁଆ କରି ନାଇଁ କଲି, ହେନ୍ତା କଲେ ବି ହେସି ଯେ, ବାକି ହେତେ ଫଟଫଟ କାଁ ଲାଗି କରବ? ତ ଇଟାକେ ପୁରା ଘାକେ ହେଇଯିବା ଆଉ ବହୁତ ଜଲ୍ଦି ଏକା ହେଇଯାଏସି। ତ ମୁଇଁ ଏଥିର୍ ଲାଗି କିନି ଏନ୍ତା କରି କଲି ଆଉ ଏଟା କିନି ଶୁଖେଇ ନେମି ଆଉ ତେହେରୁ ଯାଇକିରି ତଲକେ ଆସଲେ କି ବାକି କାମ୍ କରମି। ତ ତା ଦା ନାନୀକେ ସମସ୍ତଙ୍କୁ ନାସ୍ତା ମୁଇଁ ଦେଇ ସାରିନ, ତାର୍ ବାପା ବି ଖାଇକିରି ଦୁକାନକେ ଗଲେନ। ଆଉ ଛୁଆମାନେ କଲେ କଲେ ଖେଲୁଥିବେ କେନ୍ ଆଡ଼େ ବଲ୍ ବୁଲା, ତ ସେମାନଙ୍କୁ ମୁଇଁ ନାଇଁ ଦେଖିନି, ମୁଇଁ ଉପରକେ ପଳେଇଥିନି। ବାବୁକେ ଖାଲି କହିଲି କି ମୁଇଁ ଉପରକେ ଯାଉଛେଁ, ଚୁଡ଼ା ପାପଡ଼ ବନାମି, ତୁଇ ଯଦି ଆସବାର୍ ଅଛି ବେଲେ ଆଏବୁ ବେଲି, ବେଲେ ସେମାନେ ବେଲେ ଆମେ ଖେଲୁଥିମୁ ବେଲେ, ବେଲେ ସେମାନେ ଖେଲି ଯାଇଛନ୍। ତ ଛୁଆମାନେ ତ ଟିକେ ଖେଲା ବୁଲା କରବେ, ତ ବେଶୀ ଖରା ହଉଛେ, ଖେଲଲେ ବି ତାକର୍ ଦିହି ଖରାପ ହେବା। ତ ମୁଇଁ ତାକେ ମନା କରସି, ସକାଲୁ ଟିକେ ଖାଲି ଖେଲବ ପଢ଼ାପଢ଼ି କରିକିରି, ତାହାରୁ ବାକି ଟାଇମ୍ ଆର୍ ନାଇଁ ବୁଲବ ବେଲି ସେମାନେ ହଁ ବୋଲଥାନ୍। କାଲିକା ଦିନେ ବୁଲଲେ ଯେ ପୁରା ନାଇଁ କହୁନ, ଟିଉସନ୍ ଯାଇଥିଲେ, ଟିଉସନ୍ନୁ ଆସଲେ, ମୁଇଁ ଯେ ଖେଲି ଯାଇଛନ୍ ଭାବୁଥିନି, ବାକି ଟିଉସନ୍ ଯାଇଛନ୍। ଟିଉସନ୍ନୁ ଆସଲେ 9:30, 9:30 ପାଖାପାଖି ଆଇଲେ, ଆଉ ସେମାନେ କିନି ଗଲେ ବଲ୍ ଫିଲ୍ଡକେ ଖେଲି ବେଲେ କିନି ପୁରାପୁରି ଆଇଲା ବେଲେ ଦୁଇ ଜଣ ପୁରା ଯେନ୍ତା ଦିଶୁଛନ୍ ଦେଖିକିରି ପୁରା ମତେ ଏତେ ରାଗ୍ ଲାଗଲା ଯେ କହୁନ୍ ନାଇଁନ। ବହୁତ ମୁଇଁ ଛୁଆମାନଙ୍କୁ ରିସ୍ମି ହେଇଯାଉଛେ, କାହେଁ ଯେ ସବୁବେଲେ କିନି ସେମାନଙ୍କୁ ତାର୍ ମାନେ ଭଲ୍ ରଖ, ଭଲ୍ ରହ ବୋଲିକେ ସେମାନଙ୍କୁ ବତାଲା ବେଲେ ସେମାନେ ଏକା ମୋର୍ କଥା ବିଲକୁଲ ବୁଝି ନାଇଁ ପାରବାର୍। ଛୋଟ୍ ବି ଅଛନ୍, ଖେଲବେ ବି ଇହାଦେ, ଆମେ ବି ତ ହେନ୍ତା ଖେଲିଥିଲୁ, ଜବରଦସ୍ତ ଘରେ ରଖଲେ ବି ନାଇଁ ହୁଏ। ବାକି ସେମାନଙ୍କୁ ମୋର୍ କଥାନୁ ମୁଇଁ ତାର୍ ମାନେ ଘରେ ରଖିଥିତି ବାଗି ଲାଗ୍ସି। ତ ଏଇଟା ଦେଖୁନ୍, ସବୁ ପାପଡ଼କେ ମୁଇଁ ଏନ୍ତା ବନେଇ ନେମି ଆଉ ବନେଇ ସାରିଲା ପରେ ତାର୍ ବାକି କାମ୍ କର୍ମା। ତ ଆଜିର ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗଲା ଫ୍ରେଣ୍ଡ? ଆଉ ଯଦି ଭଲ୍ ଲାଗ୍ସି ବେଲେ ଲାଇକ୍, ସେୟାର, କମେଣ୍ଟ କରବାରଟା ବିଲକୁଲ ନାଇଁ ଭୁଲବେ। ତ ଦେଖୁନ୍, ମୁଇଁ ଗିନାରେ ବି ପକାବାର୍ ଲାଗି କହିଥିଲି, ଗିନାରେ ଏନ୍ତା କଲି ଆଉ ପଛଆଡ଼େ ନିକେ ତେଲ୍ ଟିକେ ମାରିନେଲି ଆଉ ଏନ୍ତା ଗିନାରେ ଏନ୍ତା ଗୋଲ ଗୋଲ କରିକି ଥୁଇଥିନି ବେଲେ ବି ବଢ଼ିଆ ହେଲା ଦୁଇ ଚାରିଟା ଯେ, ମତେ ହେତେ ବେଶୀ କରି ହାତେ ବେଶୀ ଭଲ୍ ଲାଗଲା। ତ ଗିନାରେ କରବ, ଗିନାରେ ଫେର୍ କାଢ଼ି ନେବା, ହାତେ କାଣା କରିଥିବ କିନି ହାତ୍ ଦେଇକିରି ଏନ୍ତା ତଲେ ଥୁଇ ନେଲେ ବି ହେଇଯାଉଥିଲା। ତ ଦେଖୁନ୍, ମୁଇଁ କେତେ ସାରା ପୁରା କରି ସାରିଲିନ। ଆଉ ଏଇଟା ଥିଲା 2 କେଜି ପାଖାପାଖି ଚୁଡ଼ା ମୋର୍ ପାଖେ, ତ ଏଇଟା କରିଛେଁ, ଏତ୍କିରେ କଲିନ। ଆଉ ଏଇଟା ଏତ୍କି କଲି, ଆଉ ତାହାରୁ ଏଇଟା ଦେଖୁନ୍ ଫେର୍ ଏତ୍କିଟେ ଅଛି, ତ ଏଇଟା ସବୁ କର୍ମି। ଦେଖୁନ୍, ସବୁ ସରିଗଲାନ। ଟିକେ ମୁଟା ମୁଟା ବେଶୀ କରିନେଇଥିଲି ମୁଇଁ, ତ ମୁଟା କରିଥିଲେ କାଣା କି ଜଲ୍ଦି ଶୁଖି ବି ଯିବା ଆଉ ଭଲ୍ ହେବା ମୁଟା ମୁଟା କରିଥିଲେ। ତ ଇଆଡ଼େ ଦେଖୁନ୍, ଆଉ ଗୁଟେ ପାପଡ଼ ମୁଇଁ ବନେଇଥିଲି, ଯେନ୍ଟା କି ଚାଉଲର ପାପଡ଼। ଏଇଟା ଆପଣମାନଙ୍କର ସାଙ୍ଗେ ଦିନେ ସେୟାର କରିମି ମୁଇଁ କେନ୍ତା କରି କଲି ଯେ। ତ ସବୁବେଲେ ମୁଇଁ ଏନ୍ତା ପାପଡ଼ ପୁପଡ଼ା ବନଉଛେଁ। ତ ଦେଖୁନ୍, ଏଇଟା ଛୁଆମାନେ ଖାନା ଖାଉଥିଲେ, ତ ରାତିର ମଟନ୍ ଥିଲା, ସେ ମଟନ୍ ଖାଉଥିଲା, ଆଲୁ ଭଜା ଆଉ ଭାତ୍। ତ ସାନ ବାବୁକେ ଏଇଟା ମୁଇଁ ବସିକିରି ଟିକେ ଖୁଏଇ ନଉଥିଲି। ତ ଆଲୁ ଭଜା ଆଉ ଭାତ୍‌କେ ମାନେ କିନି ବାସି ଭାତ୍‌କେ ପରଝି ନିଅ ମମି ବୋଲସନ୍, ତ ମୁଇଁ ଟିକେ ପରଝି ନେସି। ତ ଆଉ ମୁଇଁ ଭିଡ଼ିଓ କିଛି ନାଇଁ କରି ପାରିଲିନ, କାଣା କାଣା କରୁଥିସି ବେଲେ ଏନ୍ତେ ଭିଡ଼ିଓ କରି ନାଇଁ ହୁଏ। ତ ଦେଖୁନ୍, ଏଇଟା ମୁଇଁ ଚିକେନ୍ କରିଛେଁ, ଆଜିକା ଆସୁଛନ୍ ମୋର୍ ମାମୁଁ ଘରେ। ତ ଫ୍ରେଣ୍ଡ, ମୁଇଁ ଚିକେନ୍ କେନ୍ତା କରି ରାନ୍ଧସି ତ ଆପଣମାନଙ୍କୁ ସବୁଦିନ କହେସି, ହେଥିର୍ ଲାଗି ଆଜିକା କିଛି ନା କହି ଖାଲି ଜଷ୍ଟ ଟିକେ ତାର୍ ମାନେ ଦେଖେଇ ନଉଥିଲି। ତ ଚିକେନ୍ର ରେସିପି ତ ମୁଇଁ ସବୁ ତାର୍ ମାନେ ବହୁତ ଦିନ, ସବୁଦିନ ତ ବଡ଼ ଭାଗି ରାନ୍ଧସି, ତ ଚିକେନ୍ର ରେସିପି ସବୁବେଲେ ଦେଖେଇଛେଁ। ତ ମୋର୍ ଆଜିର ଚିକେନ୍ କେନ୍ତା ହେଇଥିଲା କମେଣ୍ଟରେ କହେବେ। ତ ଚିକେନ୍ କଷା ମୋର୍ ରେଡ଼ି ହେଇଗଲା। ତ ଛୁଆମାନେ ଯାଇଛନ୍ ଗୋଡ଼ ହାତ ଧୁଇ, ତାହାରୁ ତାହାକୁ ଦେମା ଖାଇବାର୍କେ। ଆଉ ଆଜିକା ଆସୁଛନ୍ ମୋର୍ ମାମୁଁ ଘରେ ଆଉ କାଢ଼ିଦେଇ ଆସିବେ। ତ ସେମାନେ ଫୋନ୍ ଫୋନା ନାଇଁ କରିଥାଇ, ଆଉ ସଡ଼ନ୍ ଆସିଲେ ବେଲେ ମୁଇଁ କିନି ଆଉ ତାକର୍ ଲାଗି ଚିକେନ୍ ନାଇଁ ରଖିଥାଇ, ଆମେମାନେ ସଭେ ଖାଇଥିଲୁ। ଆଉ ମୋର୍ ମଉସା ଜାନିଥିଲେ, ସେମାନେ ଚିକେନ୍ ନାଇଁ ବି ଖାନ୍, ତ ହେଥିର୍ ଲାଗି ମୁଇଁ ତାହାକର୍ ଲାଗି ଚିକେନ୍ ନାଇଁ କରିନ, ଆମେ ଚାରି ମେଇ ପିଲାର୍ ଲାଗି ଏଇଟା ବାଢ଼ିଥିନି। ତ ଆର ବର୍ଣ୍ଣବକେ ସମସ୍ତଙ୍କୁ ଦେଇନେସି ଆଉ ତାହାରେ ଯାଇକିରି ମୁଇଁ ଖାଏସି। ତ ଦେଖୁନ୍, ତରକାରୀ ଥିଲା, ଦାଏଲ୍ ଥିଲା ଆଉ ଥିଲା ଚିକେନ୍। ତ ଏତେ ବନେଇଥିଲି। ଆଉ ଦେଖୁନ୍, ମୋର୍ ମାମୁଁ ଘରେ ପୁରା ରାତି 10 ବାଜିଥିଲା ଆଉ ପହଞ୍ଚିଲେ ଘରକେ। କେନ୍ ଗାଁ ଗୁଟେ ଥିଲେ, ସେନୁ କାର୍ଡ଼ ଦଉଥିଲେ ମତେ ଲାଗୁଛେ, ଆଉ ସଡ଼ନ୍ ଫୋନ୍ କଲେ। ତ ଭାତ୍ ଭୁତା ଆମେ ଖାଇସାରିଥିଲୁନ। ତ ତାକର୍ ଲାଗି ବନେଇଥିଲି ରୁଟି ଆଉ ତରକାରୀ, ଦାଏଲ୍ ଦେଇଥିନି ଆଉ ଖଟା ବାଇଗଣ ଭର୍ତ୍ତା କରିନେଇଥିଲି, ସାଧା ଦେଇଥିନି। ଆଗରୁ କହିଥିଲେ ବି ପନିର୍ ଫନିର୍ ଆନିଥିତି, ବାକି ନାଇଁ କହିଲେ। ତ ମୁଇଁ ବ୍ଲଗ୍ଟା ସେଦିନ କିନି ଏଣ୍ଡ ନାଇଁ କରିଥିନି, ସକାଲୁ କଣ୍ଟିନ୍ୟୁ କରିଥିନି। ତ ସକାଲର କାମ୍ ଧାମ୍ ଏଇଟା କରୁଥିନି। ଗାଧି ଗୁଧା କରି ମୁଇଁ ସାରିଥିଲିନ, ପୂଜା ମୋର୍ ସରିଥିଲାନ, ଏଟା ଖୁରିକିନା ଯେତେ ଥିଲା ନିକେ ଚାହା ପିଆଟା ସବୁ କିଟା ମୁଇଁ ମାଜି ମୁଜା ନେମି ଇହାଦେ। ଆଉ ତାହେରୁ ଥୁଇନେମି। ଆଉ ବାକି ଯେନ୍ଟା ଫେରି ଆଉ ଗୁଟେ ବ୍ଲଗ୍ରେ ଯେନ୍ଟା ଷ୍ଟାର୍ଟ କରମି ନେଇକେ ଆପଣମାନଙ୍କ ସାଙ୍ଗେ ସେୟାର କରମି। ବ୍ଲଗ୍ଟା ମୁଇଁ ଛୋଟିଆଟେ କରୁଛେଁ ସବୁବେଲେ, କାଏଁ ହେଲା ବେଶୀ କାମ୍ ହେଇଯାଉଛେ ବେଲେ କିନି ଜଲ୍ଦି ଜଲ୍ଦି ଭିଡ଼ିଓ ଆର୍ କରି ନାଇଁ ହେବା, ଜଲ୍ଦି ଜଲ୍ଦି କାମ୍ ଉସରାବାର୍କେ ପଡୁଛେ। ଆଉ ଯଦି କାମ୍ ନାଇଁ କରବ ବେଲେ ଆଉ ଯଦି ଭିଡ଼ିଓ ବନଉଥିବ ବେଲେ ଘର ଲୋକନୁ ବାଧ୍ୟ ଗାଲି ଖାଏବ। ତ ମୁଇଁ ହେଥିରେ ଦେଖିକରି ଭିଡ଼ିଓ ବନାସି, ଆଉ କିନି ହେନ୍ତା ବି ହରବରିରେ ମୁଇଁ ଭିଡ଼ିଓ ନାଇଁ ବନାଏ, ଯେନ୍ଟା ମୁଇଁ ଟାଇମ୍ ଦେଖସି ଆଉ ଭିଡ଼ିଓଟା ବନାସି। ଆଉ ସବୁବେଲେ ସଭେ ଥିଲେ ଭିଡ଼ିଓ ବନେଇ ନାଇଁ ହୁଏ, ତ ବାକି କେହି ନାଇଁ ଥିଲେ ମୁଇଁ ଭିଡ଼ିଓ ଟିକେ ବନାସି। ତ ଲୁକି ଲୁକି ବୋଲୁନ୍ ତ ଇହାଦେ ମୁଇଁ ଭିଡ଼ିଓ କରୁଛେଁ, ତ ସବକୁ ନାଇଁ କହେବାର୍ ତାହେଲେ ମୁଇଁ ଭିଡ଼ିଓ ବନାସି କାଣା, ଘର ଲୋକ କିଛି ନାଇଁ କହେ। ମୁଇଁ ଚୁପଚାପ୍ ମୁଇଁ କଲା ମୋର୍ ଟାଇମ୍ ଦେଖି ଦେଖି ଭିଡ଼ିଓ ଟିକେ କରିଦଉସି। ତ ଫ୍ରେଣ୍ଡ, ମୋର୍ ବ୍ଲଗ୍ଟା ଆଜିରଟା କେନ୍ତା ଲାଗଲା କମେଣ୍ଟରେ କହେବେ, ଆଉ ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ କରବାରଟା ବିଲକୁଲ ନାଇଁ ଭୁଲବେ। ଆଉ ଯଦି କେହି ନୂଆ ଅଛନ୍ ବେଲେ ପ୍ଲିଜ୍ ଯାଇକରି ସବସ୍କ୍ରାଇବ୍ କରିନେବେ, ସବସ୍କ୍ରାଇବ୍ ନୁହେଁ କରନ୍ ବେଲେ, ଆଉ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ସେୟାର ବି କରିନେବେ। ତ ଫ୍ରେଣ୍ଡ, ବ୍ଲଗ୍ଟା ମୁଇଁ ଏନୁ ଏକା ଏଣ୍ଡ କରମି, ଦେଖା ହମା ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍ରେ। ଟାଟା, bye bye.